ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ସକାଲୁ ସକାଲୁ କାଣା ଦେଖଉଛେ ବୋଲୁଥିବେ ଆପଣମାନେ। ଆଉ ଇଟା ଦେଖୁନ୍, ଆଜି ନିକେ ମୁଇଁ ଶାଗ୍ ନିକେ, 2-4 ଦିନ ହେଇଗଲାନ ଶାଗ୍ ନି ଖାଇବାର୍ ଆମେ, ଶାଗ୍ ବାଲା ନି ଆନବାର୍। ଆଉ ଇତାଙ୍କୁ କହେଲେ ନିକେ ଇ ପ୍ରୋବ୍ଲେମ୍ ଏକା ହେସି। ଯଦି ଶାଗ୍ ଟିକେ ଡେଲି ଡେଲି ଆନବେ କି ନି, ଡେଲି ଯଦି ଟିକେ ଟିକେ ଆନବା ବୋଲେ ତିନି ଚାରି ପ୍ରକାର ଶାଗ୍ ଆନସନ୍, ବିରକ୍ତ ହେଇକରି ମୁଇଁ ହେଥିର୍ ଲାଗି ମନା କରିଦେସି। ଆଜି କହେଲି ଶାଗ୍ ଟିକେ ଆନବ ବେଲାକେ ନଲତା ଶାଗ୍ ଆନିଛନ୍। ଇଟା ପୁତନା ପତର୍ ଆନିଛନ୍ ଯେ ଇଟା ଘରେ ଗଦା ହେଇଛେ, ତଲେ ବି ଅଛେ ଗମଲା ମାନକୁ, ଉପରେ ବି ଅଛେ। ଇଟା କାଣା କରମି ଯେ କେଜାନେ। ଇଟା କୁଲେର୍ ଶାଗ୍। ଆଉ ଇଟା ଲେଉଟିଆ ଭାଜି କି ଭାଜି ଶାଗ୍। ଚାରି ପ୍ରକାରର୍ ଶାଗ୍। କେତେଟା ଶାଗ୍ ରାନ୍ଧମୁ ଆମେ ଆଜି? ଆଜି ଫେର୍ ନାନୀ ନିକେ ଗାଁ ଯିବେ, ବେଲେ ତାକର୍ ପାଟନାଗଡ଼ ଯିବେ କାମ୍ ଘର୍ ଗୁଟେ, ବେଲେ ମୁଇଁ ଆଜି ଏକ୍ଲା ରାନ୍ଧମି, ଏତେ ରାନ୍ଧି ପାରମି କେଁ? ଏନ୍ତା ବିରକ୍ତ କରିଦଉଛନ୍ ପୁରା। ମାନେ ଗୁଟେ ନ ଶାଗ୍ ଆନିକରି ଆଏବ, ବେଲେ ଆମର୍ ବାପା ଟିକେ ଶାଗ୍ ପସନ୍ଦ କରସନ୍ ଖାଏବାର୍ ଲାଗି, ବେଲେ ନିକେ ତାକର୍ ଲାଗି ଶାଗ୍ ଟିକେ ଆର୍ ମାଛ ଟିକେ ହେଇଗଲେ ନିକେ ହେଇଗଲା। ବେଲେ ବାକି ଇଟା କାଣା ଏତେଟା ଘିନି ଆନିଛନ୍ ପୁରା। ନଲତା ଶାଗ୍ ରାନ୍ଧମି ଖାଲି ଆଜି। ଆଉ ଇହାଦେ ବାଛି ବୁଛା ଦେସି, ମତେ ଟାଇମ୍ ନି ହୁଏ। ଆଜି ମୋର୍ ବହୁତ ଗୁଟେ କାମ୍ ଅଛି। ମାମୁନ୍ ଟିଉସନ୍ ଗଲାନ ସକାଲୁ ହେଟା, ଆଉ ଲିସା ଶୁଇଛେ ତାଲି। ହ୍ୟାଲୋ ଫ୍ରେଣ୍ଡସ୍, ଏବେ ଗାଧି ଗୁଧା କରି ପୂଜା ପୂଜି ସବୁ ସାରିଲିନ। ଆଉ ଦେଖି ପାରୁଥିବେ କେନ୍ତା ଗରମ ହଉଛେ ଯେ ପୁରା, ଆମର୍ ଉପରେ ନିକେ ବହୁତ ଗରମ ଲାଗ୍ସି। ଉପର ଘର ମାନେ ଯେନ୍ତା ଲାଗ୍ସି ଏନି ଘରନ। ଏଇଟା ମାମୁନ୍କେ ମୁଇଁ ନେଇଯିମି, ଭାତ ଦାଏଲ୍ ବସେଇ ଦେମି। ଆଉ ଏଇଟା ଆନିଥିଲି ଯେନ୍ ଶାଗ୍ ସୁଗି, ଏଟା ରନ୍ଧା ବଢ଼ା କରମି ଫେର୍। ନାନୀ ଯାଇଛନ୍ ପାଟନାଗଡ଼ ହେଟା। ବେଲେ ଆଜ୍ ବହୁତ କାମ୍ ଅଛେ, ଗୁଟେ ଜାଗାକେ ଯିବାର୍ ବି ଅଛେ, ଘଣ୍ଟେର ପ୍ରୋଗ୍ରାମଟେ ଅଛେ। ବେଲେ ସେନ୍କେ ବି ଟିକେ ହେଟା ଯିମି। ଆଉ ମୋର୍ କମଲ୍ କୁମଲା କେନ୍ତା ପଡ଼ିଛେ ଦେଖୁନ୍, ଡ୍ରାଏ ୱାଶ୍ ଲାଗି ଦେବାର୍ ଅଛେ, ସୁବିଧା ନି ହେବାର୍ ଯେ ଯାଇ ନି ପାରବାର୍। ବେଲେ ଆଜି ଯିମି ବେଲେ ନିକେ ଆମର୍ ମାର୍କେଟ ଟିକେ ବି ଯିବାର୍ ଅଛେ, ଯେନ୍ଟା କି ମୋର୍ ପାଟର ବ୍ଲାଉଜ୍ ମାନେ ନିକେ ସବୁ ସାନ୍ ହେଇଗଲାନ, ଦେଖାମି ଆପଣମାନଙ୍କୁ। ଆଉ ସେଟା ତାର୍ ବ୍ଲାଉଜ୍ ପିସ୍ ମାନେ କେନେ ମିଲୁଛେ ବେଲେ ନିକେ ସେଟା ଘିନି ଯିବା ଟିକେ ଅଛେ। ଆଉ ବାପରେ, ବାହାରେ ବି ଯେନ୍ ଖରା ଯେ ନି କହୁନ, ପୁରାପୁରି ବ୍ୟାଣ୍ଡ ବାଜିଗଲାନ। ଯାଉଛେଁ ଫଟାଫଟ ରନ୍ଧା ବଢ଼ା କରମି, ତାପରେ ମାମୁନ୍କେ ଆନିକିନା ଭାତ ଦାଏଲ୍ ବସେଇ ବୁସା ଦେମି। ପୂଜା କଲା ବେଲେ ଯେନ୍ ଗରମ ଲାଗ୍ସି ଉପର୍। ଏଟା ହଉଛେ ନଲତା ଶାଗ୍। ଆଉ ଆଜି ବେଶୀ ସ୍ପେଶାଲ୍ କିଛି ନି କରିନ। ଆଉ ଏଟା ଭଜା ବଡ଼ି ଭାଜି ଦେଇଛେଁ, ଏଟା ପଖାଲ୍ ଆଜି ଖାଏମୁ। ଆଉ ଏଟା ମୋର୍ ମାମୁନ୍ର ଲାଗି ଆଲୁ ଆଉ କର୍ଲା, କଙ୍କଡ଼ୋ ଆର୍ ପୁଟଲ୍ ଚିପ୍ସ। ଗ୍ୟାସ୍ ଟିକେ ଯାଉ। ଏଟା ହଉଛେ ଦହି ବୁନ୍ଦି। ଏଟା ଲେଉଟିଆ ଶାଗ୍। ଏଟା ଆଜ୍ ତିନ୍ ପ୍ରକାର ଶାଗ୍ ଆନିଥିଲେ, ଦେଖେଇଥିଲି। ତ ଲେଉଟିଆ ଶାଗ୍ ଆରୁ ନଲତା ଶାଗ୍ ରାନ୍ଧଲି, କୁଲେର୍ ଶାଗ୍ ରାନ୍ଧବାର୍ ଲାଗି ଟାଇମ୍ ନାଇଁ ମିଲଲା। ଟାଇମ୍ ନାଇଁ ମିଲଲା, ତିନ୍ ତିନ୍ଟା ଶାଗ୍ ହେଲେ କାଁ ଭଲ୍ ଲାଗ୍ବା? ଆଉ ଏଟା ହଉଛେ ଡାଏଲ୍। ତ ଏଟା ଥିଲା ଆଜି ଆମର ରନ୍ଧା ବଢ଼ା। ଭାତ୍ ବି ହେଇଗଲାନ। ଆଜ୍ ଜଲ୍ଦି ସରିଗଲା ରନ୍ଧା ବଢ଼ା ଟିକେ। ଗରମର ଲାଗି ରାନ୍ଧି ଦେସି ବୋଇଲି। ଯେନ୍ତା କି କହିଥିଲି ମୁଇଁ ମାର୍କେଟ ଟିକେ ଯିମି ବୋଲିକିରି, ତାପରେ ରନ୍ଧା ବଢ଼ା ସରଲା ଯେନ୍ତା ଏଇଟା ମୁଇଁ ବାହାରି ପଡ଼ଲି ମୋର୍ ଶାଢ଼ୀ ମାନଙ୍କୁ ଧରିକିରି ମ୍ୟାଚିଂର ବ୍ଲାଉଜ୍ ମାନେ ଆନବାର୍ ଲାଗି। ଆଉ ଆଗର୍ ପାଟ ମାନେ ଯେନ୍ଟା ମାନେ ଅଛେ ବିହା ବେଲର୍ଟା ବେଲେ ସେଟା ସେ ଟାଇମ୍ରେ ପତଲା ଥିବ, ଇ ଟାଇମ୍ରେ ମୁଟା ହେଇଯିବ ବେଲେ କେନିକେ ଲାଗ୍ବା କେଁ ଆଉ? ବେଲେ ନି ଲାଗ୍ବା। ଆଉ କେତେଟା ନିକେ ମୋର୍ ହାତ୍ ବି ସାନ୍ ସାନ୍ କରିକି ସିଲେଇଛେଁ, ସେ ଟାଇମ୍ରେ ଚଲୁଥିଲା ସେନ୍ତା। ଏବେ ଯେ ଟିକେ ମୁଟା ହେଲା କେ ନିକେ ଲମ୍ବା ହାତ୍ ନି ହେଲେ ଟିକେ ଭଲ୍ ନି ଲାଗ୍ବା। ଆରୁ ଦେଖୁନ୍, ମେହେନ୍ଦି ବି ଛାଡ଼ି ଗଲାନ। ବେଲେ ସେଥିର୍ ଲାଗି ଏଇଟା ଯାଉଛେଁ ଆଉ ଘିନି ଆନ୍ମି ଆଉ ଜଲ୍ଦି ଟିକେ ସିଲାମି ବ୍ଲାଉଜ୍ ମାନେ। ଆଉ ଶାଢ଼ୀ ମାନେ ନିକେ ପାଟ ମାନେ କେତେଟେ ପୁରା ପଡ଼ି ରହିଛେ ପିନ୍ଧଲେ ହେଇକିରି, ତାପରେ ଛୁଆମାନେ ବି ପିନ୍ଧବେ, ସେଥିର୍ ଲାଗି ବି ବେଶୀ ମୁଇଁ ପିନ୍ଧା ପୁନ୍ଧି ନାଇଁ କରେ। ତାପରେ ଏଇଟା ମୁଇଁ ମାର୍କେଟରୁ ଆସ୍ଲି ଆଉ ଆପଣମାନଙ୍କୁ ଦେଖାମି। ଫାଷ୍ଟ ମୁଇଁ ଲସି ଟିକେ ଆନି ପକେଇଥିଲି, ଯେହେତୁ ମାମୁନ୍ ଖାଲି ହାତେ ଆଇଲେ ନିକେ ଘରେ ନିକେ ହଙ୍ଗାମା କରିଦେବା, ତାର୍ ଲାଗି ହେଟା ଜୁସ୍, ହେଟା ବିସ୍କୁଟ୍ କାଣା କାଣା ଆନ୍ଲି ଯେ ନିକେ ଲସି ବି ଦୁଇଟା ଆନି ପକାଲି। ଆଉ ଲସି ଗୁଟେ ପିଇଦେଲି। ମୁଇଁ ବ୍ଲାଉଜ୍ ମାନେ ନେଇକରି ଯାଇଥିଲି, ଆଉ ହେନ୍ତା ବ୍ଲାଉଜ୍ ମାନେ ହେଟା ଖୁଜି ନୁରି କରି ଆନିଛେଁ, ବାକି ପୁରାପୁରି ଏକ୍ଜାକ୍ଟ ନି ମିଲଲା। ଆଉ ବାକି ଚଲବା, କାମ୍ ତ ଚଲିଯିବା। ଇ କଲର୍ ନି ମିଲଲା, ଟିକେ ଲାଇଟ୍ ମିଲଲା, ପୁରା ଏନ୍ତାଟା ନି ମିଲଲା। କାହିଁ ଓରିଜିନାଲ୍ ପାଟର୍, କାହିଁ ଡୁପ୍ଲିକେଟ୍ ପାଟର୍, ସେଟା ସବୁ ମିକ୍ସ ପାଟରେ ମିଲସି, ଓରିଜିନାଲ୍ ନାଇଁ ମିଲେ। ବେଲେ ପଚରାଲି ବି ଅରିଜିନାଲ୍ ଅଛେ କେଁ ବୋଲିକିରି ବି ନି। ଦେଖୁନ୍, ଇଟା ସବୁ ଅରିଜିନାଲ୍ ପାଟ ମାନେ ହେବା କେଁ, ମିକ୍ସ ଯାହା ଅଲଗା। ବେଲେ ଇତାର ସବୁଥିର ଟିକେ ଟିକେ ଲାଇଟ୍ ସେଡ଼୍ ମିଲିଛେ, ପୁରା ଏକୁରେଟ୍ ତ ନାଇଁ ମିଲି। ତ ଚାଲୁନ୍ ଦେଖଉଛେଁ, ଏଟା ଆନିଛେଁ ତ। ଆଉ ଆଜି ଖରାରେ ପୁରା ବେଣ୍ଡ ବାଜିଗଲା ରେ ବୁଆ। ଆଉ ଏଇଟା ଗୁଟେ ବ୍ଲୁର ଗୁଟେ ଏଇଟା ଆନିଛେଁ, ଗୁଟେ ଯେନ୍ ଅଛେ ପାଟ, ସେଟା, ଏଇଟା ନି ଆନିଥିଲେ ବି ହେଇଥିତା ଯେ, ଗୁଟେ ଆନି ପକାଲି। ସେ ଆର ମୋର୍ ଏବେ ଯେନ୍ ଟିସୁ ପାଟ ନି ଅଛେ, ଟିସୁ ବାଲା, ଏଥିରେ ବି ଏନ୍ତାଟା ଅଛେ, ବାକି ଟିସୁର ସେଟା ଅଛେ ଯେ ଏଇଟା ଆନି ପକାଲି। ଆଉ ଏଇଟା ଗୁଟେ ରେଡ୍ ଗୁଟେ ଆନଲି। ସବୁ ସମାନ ନ ଅଛେ, ବାକି ଟିକେ ଟିକେ ଖାଲି କଲର୍ ଅଲଗା ଅଲଗା, ବାକି ବର୍ଡରଟା ସବୁ ସମାନ। ଦେଖୁନ୍, ସବୁ ବର୍ଡର ସମାନ। ଆଉ ଗୁଟେ ରେଡ୍ ଦୁଇଟା ଆନି ପକାଲି କେଁ? ନାଇଁ, ଟିକେ ଏଇଟା ଅରେଞ୍ଜ ଟାଇପ୍ର, ମୋବାଇଲରେ ନି ଦିଶୁଛି। ଇତାର ମ୍ୟାଚିଂର ନାଇଁ ମିଲଲା ଏଇଟା। ଇତାର ମ୍ୟାଚିଂର ନାଇଁ ମିଲଲା, ଇତାର ମ୍ୟାଚିଂର ମିଲଲା। ଆଉ ଇତାର ବର୍ଡର ଦେଖୁନ୍, ଏଇଟା ଅଲଗା ଅଛେ, ଏଇଟା ଅରିଜିନାଲ୍ କେତେ ସଫ୍ଟ। ଆଉ ଏଇଟା କାହିଁ, ଏଇଟା କାହିଁ? ବାକି ଚଲବା, ଆର୍ କାଁ କରମା? ଇଟା ଲାଗୁଛେ ବ୍ଲାଉଜ୍ ଯେ, ସେ ସର୍ଟ ହ୍ୟାଣ୍ଡ ସବୁ ହେଇଯାଇଛେ ଦେଖୁନ୍। ଏତେ ଏତେ ମୁଇଁ କେନ୍ତା ପାଗଲ୍ ଯେ କେନ୍ତା ବ୍ଲାଉଜ୍ ମାନେ ସିଲେଇଛେଁ ଯେ ଇଟା ଭଲ୍ ନାଇଁ ଲାଗବାର୍ ପିନ୍ଧବାର୍ ଲାଗି, ନାଇଁ ହେଲେ ବ୍ୟାକ୍ରେ ଇ ଡିଜାଇନ୍ ଅଛେ ଇଟା। ବାକି କାଁ କର୍ମା? ବାକି କହି ଦେଖ୍ମି ତ, ଇଥିରେ ଯଦି ଖାଲି ଇ ହାତ୍ ଲଗେଇ ହେବା କେଁ ଦେଖମା ଆରୁ, ହାତ୍ ଟିକେ ଖାଲି ବଡ଼୍ କରି ହେବା କେଁ ଯେ ହେନ୍ତା ବଲମି, ନି ହେଲେ ଖାଲି ହାତ୍‌କେ କାଟିକରି ଇ ବର୍ଡର ଲଗେଇ ଦେଇକରି ମୋର୍ କେତେଟା ଶାଢ଼ୀ ଥିଲା, ଯେନ୍ତା କି ମୁଇଁ ଯେନ୍ ଆଘରଟା ମାନେ ଅଧା ତ ସର୍ଟ ହ୍ୟାଣ୍ଡ ହେଇଯାଇଛେ, ପିନ୍ଧବାର୍ ଲାଗି ଭଲ୍ ନି ଲାଗ୍ବାର୍। ଆଉ ଏଇଟା ମାନେ ଯେନ୍ଟା ଆଘର୍, ଏଇଟା ମୋର୍ ବିହା ପାଟ୍ ଦେଖୁନ୍, ବେଲେ ଏଇଟା ବ୍ଲାଉଜ୍ ଲାଗୁଛେ, ବାକି ପୁରାପୁରି ସିଲେଇ ଖୋଲା ହେଇଛେ। ଆର୍ ଗୁଟେ ଏଇଟା ଝୁନି ବେଲେ, ଝୁନିର ବିହା ବେଲର୍ ପାଟ୍ ଏଇଟା। ଏଇଟା ଗୁଟେ ବି ନିକେ ହେନ୍ତା ସର୍ଟ ହ୍ୟାଣ୍ଡ ସବୁ ହେଇଯାଇଛେ ଯେ ଆଜି ହେଟା ପିସ୍ ମାନେ ହେଟା ଆନଲି, ହେଟା ଆପଣମାନଙ୍କୁ ଦେଖାଲି। ତ ଏଇଟା ଘର୍ ଦୁଆର୍ ସଙ୍କଲୁଛେଁ ଆଉ ଏଇଟା ପଡ଼ିଛେ ସବୁ ଶାଢ଼ୀ ପଟା ମାନେ, ନାଇଁ ରଖବାର୍ ତାଲି ଉଆଁସ ଦିନର୍ଟା। ତ ଇହାଦେ ଏଇଟା ରଖାରୁଖି କରମି। ଏଇଟା ବି ଦୁଇଟା ଶାଢ଼ୀ ଥିଲା। ଦେଖୁନ୍, ଏଇଟା ଗୋଟେ ମୁଇଁ ଘିନିଥିଲି ଇ ଶାଢ଼ୀରେ, ଏଇଟା ପିନ୍ଧବାର୍ ନି ଶାଢ଼ୀ। ଆଉ ଇ ଶାଢ଼ୀ ଏଇଟା ମୋର୍ ଶାଶୁ ଦେଇଥିଲେ। ପୁରା ଇଏ ହେଇଗଲାନ ଶାଢ଼ୀ, ଆଘର୍ ଶାଢ଼ୀ କିନି। ଏ କଲର୍ଟା ବହୁତ ବଢ଼ିଆ ଲାଗ୍ସି। ବେଲେ ତାର୍ ମ୍ୟାଚିଂରେ ହେଟା, ଇତାର୍ ମ୍ୟାଚିଂରେ ହେଟା ଆନିଛେଁ। ବ୍ଲାଉଜ୍ ମାନେ ଏଇଟା। ତାର୍ ମ୍ୟାଚିଂରେ ଆନିଛେଁ। ତଥାପି ପୁରାପୁରି ମ୍ୟାଚିଂ ନାଇଁ ଆସେ ଶାଢ଼ୀ ମାନକର୍, ଏଇଟା ଏତ୍କି ଏକା ଆଏବା। ଚଲବା ବାକି। ମୁଇଁ ନି ଖାଏଁ। ଅଧା ଅଧା ଖାଇଦେ। ଧର୍, ଫାଲ୍ କର୍। ଆ, ଠିଆ ହ। ଆମେ ବନଉଛୁ ମ୍ୟାଙ୍ଗୋ କେକ୍ ମୋର୍ ବର୍ଥଡେ ଲାଗି, ଖାସ୍ କର୍ ମୋର୍ ବର୍ଥଡେ ଲାଗି। ଦେଖନ୍ତୁ, ଏଟା ବ୍ୟାଟର ରେଡି ହେଇଗଲା। ଆର୍ ଦେଖନ୍ତୁ, ଏଟା ଆମ୍‌କେ ତାର୍ ପଲ୍ପ ବାହାର କରି କରି ତାକେ ମିଶେଇ ଦେଇଛୁ। ଭଲ୍ ଲାଗ୍ବା ତ? ହଁ, ଭଲ୍ ଲାଗ୍ବା। ଏଟା ହଉଛେ ମୋର୍ ପହେଲା ଦୁକାନ ଖୁଲୁଛୁ। ସେ ଏଟା କାଁ ଦୁକାନ ଲାଗ୍ବାର କଥା କହେମି, କେକ୍, ଆଦ୍ୟା କେକ୍ ସପ୍ ସେଣ୍ଟର ଲେଖବାର୍ କଥା। କହ, ଇଟାକେ ଆମେ 15 ମିନିଟ୍ ରେଷ୍ଟ ହେବାକେ ଦେମୁ। ତାପରେ ଆମେ 15 ମିନିଟ୍‌କେ ରେଷ୍ଟ ଦେମୁ। ତାପରେ କେନ୍ ମୋଲ୍ଡରେ ରଖମୁ ଏଟା କେକ୍, ଆର୍ ଏଟା 2 ଘଣ୍ଟା ଲାଗି ୱେଟ୍ କରୁଥିବ ନା, ୱେଟ୍ କରୁଥିବ ନା। ଇଟା ନିକେ ଆମର୍ ଆଦ୍ୟାର ବାର୍ଥଡେ ଦିନର୍ ଭିଡ଼ିଓ ଇଟା, ଯେନ୍ଟା କି ଇଶା ହେନେ ଥିଲା ଆଉ ଭିଡ଼ିଓ ବନେଇଥିଲା, ମୁଇଁ ଏଟା ଦେଇ ନି ପାରୁଥାଇ। ବେଲେ ଇଟା ଘରେ ରାତିରେ କେକ୍ କାଟବାର୍ ଲାଗି, ଯେନ୍ଟା କି ରାତିରେ 12 ବଜେ ମାନେ କେକ୍ କାଟବେ, ମ୍ୟାଙ୍ଗୋ କେକ୍ ଇଟା ଝୁନି ବନଉଛେ। ଝୁନି କାଣା, ଇଶା, ଆଦ୍ୟା ଆଉ ଝୁନି କରି ସମସ୍ତେ ମିଶିକରି ବନଉଛନ୍ ଇଟା। ଆଉ ଓଭନ୍ ଆଡ଼େ ଗରମ କଲାନ ଦେଖୁନ୍, ମାଇକ୍ରୋୱେଭ୍। ଆଉ ଇଟା କେନ୍ କି ମାନେ ସୋନି ସାଙ୍ଗେ ଖାଇ ଯାଇଥିଲେ, ମୋମୋସ୍ ଖାଇ ଯାଇଥିଲେ ନି କେଁ, ସେନେ ପରେ ଚୁଇଙ୍ଗମ୍ କେନ୍ତା କରି ଚିପକି ଗଲା ଯେ ଇଟା ବରଫ ଦେଇକରି ଇଟା ଛଡ଼ଉଛେ, ଇଟା ହେସି କି କେନ୍ତା ହେସି ଯେ, ବାକି ବଢ଼ିଆ କାମ୍ ଦେଲା। ଆଉ କେନ୍ କେ କେନେ ଖାଇ ଯାଉଛନ୍ ଯେ କେନେ ମୁଡ଼େ ଚୁଇଙ୍ଗମ୍ ଲାଗି ଯାଉଛେ ବି ସୋର୍ ନି ପାଏବାର୍। ଏନ୍ତା କେଡ଼ୁ ଗେଞ୍ଜୋ ଗୁଟେ ଇଟା ଯେ କିଏ ଜାନେ ପରା କେଭେ ଆଉ ବଡ଼ ହେବା ଯେ ବୁଆ। ଆଉ ଇଟା ନିକେ ଆଦ୍ୟାର ଜନ୍ମଦିନ ଦିନେ ଇମାନେ ସବୁ ବର୍ଷ ଯାଏସନ୍, ଧୁମାଭଟା ଆଶ୍ରମକେ ଯାଇଥିଲେ ଇଟା। ଆଉ ସେନେ କିଛି ନା କିଛି ସବୁ ବର୍ଷ ଦେସନ୍ ସେଟା। ଆଉ ଇଟା ଗୁଟେ ଆଶ୍ରମ ଅଛେ, ଆପଣମାନେ ବି ସମସ୍ତେ ଯାଇପାରବେ। ଆଉ ଇଟା ପାଟନାଗଡ଼ ପାଖର ଧୁମାଭଟାରେ ଅଛେ। ବେଲେ ଇନେ ଗୁଟେ ଇଟା ସବୁ ପିଲାମାନେ ଏକା ରହେସନ୍। ଆଉ ଇନେ ସବୁ ପଢ଼ାପୁଢ଼ି କରୁଛନ୍, ଯେନ୍ଟା କି ସେ ଦୀକ୍ଷା ନେଲା ଟାଇପର ସବୁ, ଟିକେ ଗରିବ୍ ଘରର୍ ସବୁ ଛୁଆମାନେ ଅଛନ୍, ତ ଆପଣମାନେ ବି ଯାଇକରି ସାହାଯ୍ୟ କରିପାରବେ। ତ ସବୁ ବର୍ଷ ଇମାନେ ଆଏସନ୍ ହେନ୍ତା। କୁତ୍ତାକେ ଦେଖ, କେନ ବଇଛେ ଦେଖ। ତମକୁ ଭିଡ଼ିଓ ବନାବାର୍ ଲାଗି କହିଛନ୍। ସେନୁ ଆଶ୍ରମରୁ ଆସ୍ଲା ପରେ ତାପରେ ଏଇଟା ସବୁ ଡେକୋରେସନ୍ ଚାଲିଛେ, ଆଦ୍ୟାର ବାର୍ଥଡେ କେକ୍ କାଟବେ ଇନେ। ଆଉ ଆଦ୍ୟାର ଚାଚୀ ବି ଆସିଗଲାନ, ଆଉ ଝୁନି ଘରେ ନେଇଯାଇଥିଲେ, ବେଲେ ବାର୍ଥଡେ ଅଛେ ଆଉ କେନ୍ତା କରି ନି ଆସ୍ବା ହେଲେ। ବେଲେ ଏଇଟା ଦେଖୁନ୍, ପର୍ପଲ୍ କଲର୍ ଥିମ୍ କରାହେଇଛେ, ଆର୍ ଆଗକେ ଦେଖୁନ୍ କେନ୍ତା ଇମାନେ ଡେକୋରେସନ୍ କରିଛନ୍। ଆଉ ଆଦ୍ୟା ନିଜେ ତାର୍ କେକ୍ ଅର୍ଡ଼ର କରିଥିଲା, ନିଜେ ଚଏସ୍ କରିକିରି ଅର୍ଡ଼ର କରିଥିଲା ତାର୍ ବାପାକେ କହିକିରି। ଆଉ ବଢ଼ିଆ କେକ୍ ବି ମସ୍ତ ଦିଶୁଥିଲା। ଆଉ ଏଇଟା ଦେଖୁନ୍ କେନ୍ତା ଡେକୋରେସନ୍ କରାହେଇଛେ ଯେ ମସ୍ତ ପୁରା, ଆମର ପୁରା ପ୍ରିନ୍ସେସ୍। ଆଉ କେତେ ଗିଫ୍ଟ ଅଛେ, ଆଉ ତାର୍ ଚାଚୀ ବଡ଼ ଡଲ୍ ଗୁଟେ ବି ଆନିକିରି ତାହାକେ ଗିଫ୍ଟ କରିଛନ୍। ଆଉ ଦେଖୁନ୍, ତାପରେ ଇହାଦେ କେକ୍ କାଟବା। ଆଉ ଆମର୍ ଆଦ୍ୟାକେ 10 ପୁରି 11 ଚାଲଲା ବୋଧେ। ଆଉ ଆପଣମାନେ ବି ସମସ୍ତେ ଆଶୀର୍ବାଦ କରୁନ୍ ମୋର୍ ଛୁଆକେ। କାଟ। ତୋରଟା ଦେ, ଉଠେଇ ଦେ। ଉଠା। ସେଥିରେ ବି ହେସି ଯେ ଡକୁମେଣ୍ଟରେ ପଠେଇ ଦେବେ ତୋତେ। ହଁ। ଭିଡ଼ିଓ କରିଦେ। Happy birthday to you. Happy birthday to you. Happy birthday to, happy birthday to Aadya. Happy birthday to you. May God bless you. ତାକେ ଖାଇବା କିଏ ନେବେ? ପାଖେ ଯା, ତେ ତ ଟିକେ ଖୁଆଇଦବା ଯା। मेरे चाची का गिफ्ट खोलते हैं गाइस। इसमें क्या मिलता है? गाइस। खुलना नहीं है। ହଁ, ବଢ଼ିଆ କରୁଛ, ମୋର୍ ସାଙ୍ଗକେ ବି ଏନ୍ତା ଛୋଟ ଛୋଟ ଏନ୍ତା କରବାର୍ କଥା ହେ। ଫେଭରେଟ୍ ଜିନିଷଟେ ମିଳିଛି।